ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଅପକମିଂ ନୂଆ ନୂଆ ଭିଡ଼ିଓ ସଙ୍ଗର ଆଉ ଗୁଟେ ଧମାକାଦାର ଭିଡ଼ିଓରେ ଆପଣମାନକେ ସ୍ୱାଗତ। ଆଜିର ଇ ଅପଡେଟ୍ରେ ସିଙ୍ଗର ଅମର ଦାସ ଆଉ ଡେଞ୍ଜର ନେସନ୍ ବାଲା ରାଧେକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍ଟେ ରହିଛେ। ତ ଭିଡ଼ିଓକେ ଜାନବାର୍ ଲାଗି ହେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଲେଟ୍ ନାଇଁ କରି ଜଲ୍ଦି ଭିଡ଼ିଓକେ ଷ୍ଟାର୍ଟ କର୍ମା। ସିଙ୍ଗର ଅମର ଦାସ କହିଲେ ତ ଆପଣମାନେ ଜାନିଥିବେ, ସେ ତାକର୍ ଆଗରୁ ଆଉ ଗୁଟେ ଗୀତ୍ ହିଟ୍ ହେଇଥିଲା, ଯେନ୍ ସଙ୍ଗର ନାଁ ହଉଛେ ଗୁଲାବୀ ନैନା। ସଙ୍ଗରେ ଆପଣମାନେ ଯେତ୍କି ଭଲ୍ ପାଇବାର୍ ଦେଇଥିଲେ, ଇ ଚାଖି ସମ୍ବଲପୁରୀ ସଙ୍ଗକେ ବି ହେତ୍କି ସପୋର୍ଟ କରବେ ବୋଲି ଆମର୍ ଆଶା। ସମ୍ବଲପୁରୀ ସଙ୍ଗ ଚାଖି ସମ୍ବଲପୁରୀ, ଇ ସଙ୍ଗଟା କେବେ ରିଲିଜ୍ ହେବା ସେ ବିଷୟରେ ଜାନମା, ଆଉ ସିଙ୍ଗର ଅମର ଦାସ ଆଉ ଡେଞ୍ଜର ନେସନ୍ ବାଲା ରାଧେ କାଣା କହୁଛନ୍, ଆସୁନ୍ ଇ ଭିଡ଼ିଓରେ ଜାନମା। ସବକୁ ଆମେ ଜୁହାର କରୁଛୁ। ଯେନ୍ଟା କି 18 ତାରିଖ, କାଲିକା ମଙ୍ଗଳବାର ଦିନ ଯେନ୍ଟା କି ସଙ୍ଗଟା, ଫୁଲ୍ ସଙ୍ଗ ଆସବାର୍କେ ଯାଉଛେ, ସେଥିର୍ ଲାଗି ଆମେ ବି ବହୁତ ୱେଟିଂରେ ଅଛୁ। ବହୁତ ଏକ୍ସାଇଟେଡ୍ ଅଛୁ ଆମେ। ତ ହେଥିର୍ ଲାଗି ମୁଇଁ ଚାହେମି, ଇ ସଙ୍ଗଟା ଯେହେତୁ କାଲିକା ଆସୁଛେ, ଯେତ୍କି ଆମର୍ ଫ୍ୟାନ୍ ମାନେ ଅଛନ୍, ଯେତ୍କି ଆମର୍ ସମ୍ବଲପୁରୀ ପାଗଲ ମାନେ ଅଛନ୍, ସବକେ ଦିଲ୍ ସେ ମୋର୍ ଖାଲି ଇଟା ଏ ଯେ କାଲିକା ସଙ୍ଗକେ ଟିକେ ୱେଟ୍ କର, ସଙ୍ଗକେ ଟିକେ ଦେଖ, କମେଣ୍ଟ କରିକିନା ଜନ, ଯେନ୍ଟା କି ଆମେ ଆଗକେ ଆଉ ବି ବହୁତ କିଛି କରିପାରମୁ। ସେଟା ଆମର୍ ଦିଲ୍ରୁ ସବକର ଲାଗି ଗୁଟେ ବହୁତ ସାରା ପ୍ୟାର ଏ। ତ ମୁଇଁ ଚାହେମି ଇ ଚାଖି ସମ୍ବଲପୁରୀ ସଙ୍ଗ ଯେନ୍ଟା କି ବହୁତ ୟୁନିକ୍, ଚାଖି ସମ୍ବଲପୁରୀ ବହୁତ ୟୁନିକ୍ ଲାଗୁଛେ। ଆଉ ମ୍ୟୁଜିକ୍, ବାଜା, ସୁଟିଂ ସବୁ ଜିନିଷ ଆମେ ଚେଷ୍ଟା କରିଛୁଁ କିଛି ନୂଆ କରବାର୍ ଲାଗି। ଟିଜରରେ ଯେତ୍କି କମେଣ୍ଟ କରିକିନା ଆମକେ ପ୍ୟାର ଦେଇଛନ୍, ସେଥିର୍ ଲାଗି ଯେତ୍କି ଆମର୍ ପାଇଛୁଁ ଆମେ ପ୍ୟାର, ସେ ପ୍ୟାରଟା ଆମେ ଚାହେମୁ ମେନ୍ ସଙ୍ଗକେ ଦେଖୁଁ। ମେନ୍ ଭିଡ଼ିଓ ଥି ବି ସେମିତି ହିଁ ପ୍ୟାର ଦଉ। ଇ ସଙ୍ଗଟା ବହୁତ ଜଲ୍ଦି ଡେଞ୍ଜର ନେସନ୍ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ରିଲିଜ୍ ହେବା। ଡିସ୍କ୍ରିପ୍ସନ୍ରେ ଦିଆଯାଇଥିବା ଲିଙ୍କକେ କ୍ଲିକ୍ କରୁନ୍ ଆଉ ଡେଞ୍ଜର ନେସନ୍ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥାଉନ୍, ଯେନ୍ତା ଇ ସଙ୍ଗଟା କାଲିକେ ରିଲିଜ୍ ହେବା, ଆପଣମାନେ ପହେଲା ଦେଖିପାରବେ। ଇ ହସି ମତେ ତ ପାଗଲ କଲା। ତୋର ଚାଖି ସମ୍ବଲପୁରୀ, ତୋର ଚାହାନି ସମ୍ବଲପୁରୀ, ତୋର ଆଗେ ଦିଲ ଗଲା ହାରି ଦେଖି ସମ୍ବଲପୁରୀ ଶାଢ଼ୀ, ଶାଢ଼ୀ, ଶାଢ଼ୀ। ଆଶା କରୁଛେଁ ଆଜିର ଇ ଅପଡେଟ୍ଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ, ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ତା ଏନ୍ତା ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମୁ, ଆପଣମାନେ ପହେଲା ଦେଖିପାରବେ। ସହଯୋଗ ଥାଉ, ସବକର ସପୋର୍ଟ ଥାଉ। ଆଉ ଡେଞ୍ଜର ନେସନ୍ ଅଫିସିଆଲ ଗୀତଟା ବହୁତ ଜଲ୍ଦି ଆସବାର୍କେ ଯାଉଛେ, ଯେନ୍ଟା କି 18 ତାରିଖ ରିଲିଜ୍ ହେବା, ଫାଇନାଲ୍ ଡେଟ୍ 18 ରିଲିଜ୍ ହେବା, ପୁରା ଫାଇନାଲ୍ ଡେଟ୍ ଏ। ଗାନା ପୁରା ସବୁ କାମ ପୁରା ତମର ମାନଙ୍କର ଲାଗି ବହୁତ ୟୁନିକ୍ ହେଇଛେ। ତ ଇ 18 ତାରିଖକେ ସବେ ଟିକେ ୱେଟ୍ କର, ଆଉ ଡେଞ୍ଜର ନେସନ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର। ବୋଲୋ ଜୟ ମା ଦୁର୍ଗା ମାତା କି ଜୟ।